ହ୍ୟାଲୋ, ହାଏ, ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପିରାଜ ପତି, ଆଉ ଆପଣମାନେ ବହୁତ ଭଲରେ ଥିବେ ବୋଲି ବିଶ୍ୱାସ ଦର୍ଶକ ସମାଜ। ଆଉ ଆଜି ଆମକେ ଯାହାକି ବହୁତ ବଡ଼ ମହାନ କଳାକାର ଗୁଟେ ଆମକେ ସାହାଯ୍ୟ କରିଛନ୍, ଯାହାକି ଆଜି ଆମର ବିଶେଖ ଆଜ୍ଞାଙ୍କର ଅନୁପସ୍ଥିତିରେ ଯାହାକି ଆଜି ଆସିକରି ଆମର ପାର୍ଟିରେ ସହଯୋଗ କରିଛନ୍। ଆଉ ସେ ଆଜ୍ଞା କେନ୍ ଅନ୍ ଆଉ କାଏନ୍ ଅନ୍, ଚାଲୁନ୍ ଆପଣମାନକେ ଦେଖଉଛେଁ। ଆଉ ଦାଦା ମୋର୍ ଜୁହାର ଦାଦା। ଜୁହାର। ଭଲ୍ ଅଛନ୍ ତ? ବହୁତ ଭଲ୍ ଅଛେଁ ଭାଇ। ଆଉ ଆପଣମାନେ ତ ଯାହାକି ପରିଚୟ ତ ଦରକାର ନି ନା, ଆକ୍ଚୁଆଲି ଦାଦାର ଚେହେରାକେ ଦେଖିଲେ ଅଲରେଡ଼ି ସମସ୍ତେ ଜାନସନ୍ ନା, ଫିର୍ ବି ଆପଣଙ୍କର ପରିଚୟ ଟିକେ ଦର୍ଶକ ବନ୍ଧୁମାନକେ ଦେଇଦିଅ। ମୋର୍ ନାଁ ଗଣେଶ ଆଚାରୀ ଆଉ ବର୍ତ୍ତମାନ ମୁଇଁ କସେପାଣି ନାଟକରେ ଅଭିନୟ କ୍ୟାରେକ୍ଟରରେ କରୁଛେଁ ମୁଇଁ ଆଜି। ଯାହାକି ଆଚାରୀ କାନ୍ଦୁଛି ଆଖି ଲୁଚେଇ। ଆଉ ଦାଦା ତ ଯାହାକି ଭିଲେନ୍ ଚରିତ୍ରଟା ଛାଡ଼ିଦେଲେ ନା, ଯାହାକି କ୍ୟାରେକ୍ଟର ରୋଲ୍ ମାନେ କରିଛନ୍, କିନ୍ତୁ ଆମର ଆଜି ବିଶେଖ ଆଜ୍ଞା ତାଙ୍କର ଅନୁପସ୍ଥିତିରେ ଯାହାକି ଆସିକରି ଆମର ପାର୍ଟିର ସହଯୋଗ କରିଥିବାରୁ ଆମର ପାର୍ଟି ତରଫରୁ, ମୋର୍ ତରଫରୁ ବହୁତ ବହୁତ ଧନ୍ୟବାଦ ଦାଦା। ଧନ୍ୟବାଦ। କିନ୍ତୁ ମୋର୍ ଗୁଟେ ଖବାଇଶ ଥିଲା ବାବା, ଛୁଆ ବେଲେ ମୁଇଁ ଭାବିଥିଲି ଯେ ପାଗଳ ରୋଲଟା କେନ ଯଦି ମିଲବା, ଜଷ୍ଟ 2 ମିନିଟ୍ ଲାଗି କରିବି ଭାବୁଥିଲି, କିନ୍ତୁ ସେଇଟା ଆଜି ମୋର୍ ମନଟା ପୁରା ପୁରା ହେଲା। କେନ? କୋଦବେଡ଼ା ନାଟକରେ। ଆଉ କୋଦବେଡ଼ାରେ କଳାକାର ଭାଇମାନେ ଏତେ ଭଲ୍ ଲାଗଲା ମତେ, ଏତେ ଖୁସି ଲାଗଲା, ତ ଆଉ କହନି। ଆର୍ କିଏ ମତେ ନାଇଁ ଚିହ୍ନି ବୋଲ କରି କଥା ନାଇଁ ସେ, ସମସ୍ତେ ଜାଣିଛନ୍, ଭଲ୍ ସମ୍ମାନ ଦେଲେ, ଭଲ୍ ହିସାବରେ ରହିଲୁ। ଆଉ ଦାଦାଙ୍କର ସଙ୍ଗେ ଯାହାକି ତ କାର୍ଯ୍ୟରତ ଆମେ ବି ଥିଲୁ। ହଁ, ବହୁତ ବହୁତ ଥିଲା। ଆଉ ମତେ ବହୁତ ହେଲ୍ପ କଲେ, ପ୍ଲସ୍ ମୁଇଁ ଯାହା ଜାଣିଥିଲି ନାଇଁ ଜାଣିଥିଲି, କିନ୍ତୁ ଆଜି ଇ କଳାକାର ଭାଇମାନଙ୍କର କଥାରେ ମୁଇଁ ଯେନ୍ ନେଇଗଲି, ଯଦି ଭୁଲ ଭଟକା ଥିଲେ ବି ଟିକେ ବାପା ହିସାବରେ ହଉ, ଗୁରୁ ହିସାବରେ, ଭାଇ ହିସାବରେ, ଯାହା ବି ତମେ ନିଜେ ମାନି ଯିବାର ଲାଗି ମୋର୍ ଗୁଟେ ଇଏଟା। ନିହାତି ଦାଦା। ଜୟ କଳା। ଆଉ ଗୋଟେ କଥା କହେମି, ଯାହାକି ଆଉ ରୋହିତ ଗୁରୁଙ୍କର ଲେଖାରେ ଏଇଟା ଫାଷ୍ଟ ଅଭିନୟ କଲେ କି କେନ୍ତା? ରୋହିତ ବହିଥି ତ ମୁଇଁ କେବେ ନାଇଁ କରବାର୍ ତାଲ୍। ଆଜି ଫାଷ୍ଟ କରି। ଆଉ ଆଜି ଜାନଲି, କିନ୍ତୁ ବହିରେ ବହୁତ କିଛି ଇଏ କରିଛନ୍, ବହୁତ ଭଲ୍ ଲାଗଲା। ସେ ରୋହିତ ଗୁରୁ ତ ନାଇଁ କହିପାରେ, ମୋର୍ ସାନ ଭାଇ ଏ। ହଁ, ହଁ। ଆଉ ବହୁତ ପ୍ୟାର କରସି ସେ ମତେ ବି, ଆଉ ମୁଇଁ ବି ତାକେ କରସି। ଆଉ ତାର୍ ବହିରେ ମୋର୍ ଲାଗି ବହୁତ ଦିନ ହେଲା ଲେଖବି ଲେଖବି ବୋଲିକରି ଭାବିଥିଲେ, କିନ୍ତୁ ଏବେ ତକ୍ ନାଇଁ ହେଇପାରଲା। କିନ୍ତୁ ସେଇ ସୁଯୋଗଟା ରୋହିତ ନାଗେଶ ମତେ କୋଦବେଡ଼ାରେ ତାଙ୍କର ବହିରେ ଯେନ୍ ଚଢ଼ବାକେ ଦେଲେ, ସେମାନକେ ମୋର୍ ବହୁତ ବହୁତ ଧନ୍ୟବାଦ। ଆଉ ଆର୍ କାଣା କହେବେ ଗୁରୁକେ? ଆଉ କାଣା କହେବେ ଗୁରୁ ଲାଗି ବେଲେ ଆର୍ କାଣା କହେବି, ଯାର୍ କି 200-300 ବହି ପୁରାଣ ଲେଖବାର୍ ଲୋକ୍, ଆମେ ତ ଗୁଟେ ବି ପୁରାଣ ବି ନାଇଁ ଲେଖବାର୍, ତାକର୍ ପୁରାଣକେ ଆମେ କରି କରି ତାକର୍ ନାଁ କମଉଛୁ। କିନ୍ତୁ କଳା ବାବଦରେ ଆମର୍ ନାଁଟା ସେ ଗୁରୁ ପାଇପାରୁଛନ୍। ବାସ୍ ଏତ୍କି ଏ। ରୋହିତ ନାଗେଶ ସବୁଦିନ ଲାଗି ଭଲ୍ ରହେବେ। ଆଉ ମୋର୍ ଆଡ଼ୁ ତାଙ୍କେ 100% ମୋର୍ ଆଶୀର୍ବାଦଟା ରହେବା ଯେ ଆର୍ କେତେଟା ନାଟ ଲେଖନ୍, ଆର୍ ହୁଏତ ଭବିଷ୍ୟତର ଲାଗି ଜଗିଛେ ଯେ ରୋହିତ ନାଗେଶ ଇ ଗଣେଶ ଆଚାରୀ ଲାଗି କାଣା ଭିଲିଆନୀରେ ତାଙ୍କେ ଗୋଟେ ବହି ଲେଖିକରି ମତେ ଦେବେ। ନିହାତି, ନିହାତି। ଆଉ ଗୁରୁ ଯଦି ଦେଖୁଛନ୍ ଇ ଭିଡିଓଟା, ରୋହିତ ଗୁରୁ, ନିହାତି ଭାବେ ଟିକେ ଦାଦାଙ୍କର ଯେନ୍ଟା କହିଲେ ସେଟାକେ ଇଟା କମେଣ୍ଟ ମାଧ୍ୟମରେ ଜଣାବେ ନି ତ? କହିଛେ, କିନ୍ତୁ ଗୁରୁ ଯେନ୍ଟାକି ରୋହିତ ନାଗେଶ କହୁଛ ତମେ, ସେ ଗୁରୁକେ ମୁଇଁ ତିନିଟା ନାଁ ଦଉଛେ, ନାଟର ନାଁ। ହଁ। ଗୋଟେ ହେଲା ବଙ୍ଗଳା ଛକରେ ନଙ୍ଗଳି ଝିଅ। ହଁ। 2 ନମ୍ବର ଗଣେଶ ଆଚାରୀର ନାଟକ ହେଲା ଚାରି ଛକରେ ତିନି ଝିଅ, ଆଉ 3 ନମ୍ବର ହେଲା ପୌରାଣିକ, ଯେନ୍ଟାକି ଆଜି ତକ୍ ମୁଇଁ କରବି କରବି ବୋଲି ଭାବିଛେଁ। ଗୋଟେ ଜଳନ୍ଧର ବଧ ହେବା, ଆଉ 2 ନମ୍ବର ହେବା ଜନ୍ମରୁ ଯମଦଣ୍ଡ। ଏଇ ତିନ୍ ଚାରିଟା ନାଟକ। ଚାରିଟା ନାଟକ, ଯିଏକି ମୁଇଁ ରୋହିତ ଭାଇକେ କହୁଛେ, ଯଦି ଲେଖି ପାରୁଛ, ତମେ ମୋର୍ ଲାଗି ଲେଖ ଜନ୍ମରୁ ଯମଦଣ୍ଡ। ସେଟା କେନ୍ ଷ୍ଟୋରିକେ ନେବେ, ଆଉ ମାନେ ଆମର ପୌରାଣିକର କେନ୍ଟା ଖାପ୍ ଆକ୍ଚୁଆଲି ଖାଉଛି, ସେ ଜନ୍ମରୁ ଯମଦଣ୍ଡ। ଯଦି ଏଇ ନାଁଟା ଆପଣ ଯଦି ଭାବି ନେଇଥିବେ ରୋହିତ ଭାଇ, ମୋର୍ ଲାଗି ପ୍ଲିଜ୍ ଏଇ ଜନ୍ମରୁ ଯମଦଣ୍ଡଟା କାଣା ଟିକେ ଭାବ, ଆଉ ଯଦି ହଉଛି ଛୋଟିଆ କଲ୍ କରି କରି ଇ ଦାଦାକେ ଟିକେ ଶୁନାବ। ନିହାତି ଦାଦା। ଆଉ ଦାଦା ତ ଯାହାକି ଦୂର ବି ଅଛେ ଆଜି, ଯେଥିର୍ କାଜେ ବାହାରି ଦଉଛନ୍ ନା। ଆଉ ବହୁତ ବହୁତ ଧନ୍ୟବାଦ ଦାଦା, ଯାହାକି ବହୁତ ବହୁତ ଧନ୍ୟବାଦ, ଆସିଲି। ଆଉ ଦାଦାଙ୍କର ପାଖରୁ ଆଉ ଗୋଟେ କଥା ମୁଇଁ ଆଜି ଭିଡିଓରେ କହୁଛେଁ, ଦାଦାଙ୍କର ପାଖୁ ଆଜି ଶିଖିଥିଲି କିଛିଟା ଜିନିଷ୍, ଆଉ ଆଜି ଯାହାକି ଆପଣମାନଙ୍କର ପାଖେ ଯାହାକି ଦାଦାଙ୍କର ମାନଙ୍କର କାଜେ ଆକ୍ଚୁଆଲି। ସତ୍ କଥା। ଆଉ ମୁଇଁ ବି ଆଜି ବି କେତେଟା କଥା କହିଦେଇଛେ ମୋର୍ ସାନ ଭାଇକେ। ନିହାତି। ଯେନ୍ ନାଟେରେ କରବାର୍ କଥା, ଯାହା ଦରକାର ଆମକେ ତାହା ଦେଖାବାର କଥା। ଅଯଥା ଜିନିଷରେ ଆଟିଚ୍ୟୁଡ୍ ଆରୁ ଗ୍ରେଭନେସଟା, ଏଇ ଜିନିଷଟା ରଖିକରି ନାଟ କଲେ କେବେ ବି ନାଟ ସକ୍ସେସ୍ ନାଇଁ ହେଇପାରେ। ନାଇଁ ହେଇପାରେ। ହଏ, ହେଥିର୍ ଲାଗି ମୁଇଁ ଆଜି ତଲେ ଗୋଡ଼େ ପଡ଼ିକରି ବି ମୋର୍ ନାଟକେ ବି ଚଲଉଛେଁ, ପ୍ଲସ୍ କୋଦବେଡ଼ାକେ ବି ଚଲଉଛେଁ। ନମସ୍କାର ଦର୍ଶକ ବନ୍ଧୁ, ଯଦି ଆଚାରୀ ଭାଇକେ ଦେଖୁଛନ୍ ବେଲେ ପୁଣି ଥରେ ଦେଖବେ ଜନ୍ମରୁ ଯମଦଣ୍ଡ। ନିହାତି ଦାଦା। ବାଏ। ବାଏ। ବାଏ।